Welcome back YouTube channel. ଆପଣମାନେ ସବୁ ଦେଖୁଛନ୍ ବଲ୍ଲଭ ସମ୍ବଲପୁରୀ ବୋଲେ ୟୁଟ୍ୟୁବ୍ ଚ୍ୟାନେଲ୍। ତ ଫ୍ରେଣ୍ଡସ୍, ହେର ବ୍ଲଗ୍ରେ ସବକୁ ସ୍ୱାଗତ। ତ ଆଜି ହଉଛେ ସୋମବାର। ତ ଆଜି କାଣା କାଣା କରୁଛେଁ ଯେ ଆପଣଙ୍କ ସାଙ୍ଗେ ସେୟାର କରତେ ଯିମି। ତ ଫ୍ରେଣ୍ଡସ୍, ଭିଡ଼ିଓ ପୁରା ଲାଷ୍ଟ ତକ୍ ଦେଖିବେ। ଭିଡ଼ିଓ ଯଦି ଭଲ ଲାଗ୍ବା, ଭିଡ଼ିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ତ ଫ୍ରେଣ୍ଡସ୍, ଚାଲୁନ୍ ଭିଡ଼ିଓକେ ଆଗକେ କଣ୍ଟିନ୍ୟୁ କର୍ମା। ତ ଫ୍ରେଣ୍ଡସ୍, ବର୍ତ୍ତମାନ ଟାଇମ୍ ହେଇଛେ 7। ଆଜି ମୁଇଁ 6:30କେ ଉଠିନି। ତ ଇଟା ସବୁ କଟା ଲତା ଚୁତି ଦଉଛେଁ, ତାପରେ ଫେର୍ କ୍ଲାସ୍ ଯିବାର୍ ଲାଗି ବାହାରିମି। କ୍ଲାସ୍ ହଉଛେ 10 ବଜେ, ସେଟା ତ ଆପଣଙ୍କ ସାଙ୍ଗେ ସେୟାର କରିଛେଁ। ତାପରେ କାଁ ହେଲା କି ଆଜି ଆମର୍ ଫର୍ମ ଫିଲ୍ଅପ୍ଟା ଅଛେ। ଫର୍ମ ଫିଲ୍ଅପ୍ ଆମର୍ 5 ନମ୍ବର ସେମିଷ୍ଟାର ଆର୍ third semester form fill up ଅଛେ। ଆରୁ first semester form fill up ଅଛେ ଆମର୍ ଜାନୁଆରୀ ମାସେ, ତ ସେଟା ତ ନାଇଁ ଫାର୍ଷ୍ଟ ଇୟର୍ ବାଲେ କରବେ। ଥାର୍ଡ଼ ସେମିଷ୍ଟାର ବାଲେ ଆମର୍ ସେକେଣ୍ଡ ଇୟର୍ ବାଲେ କରବେ, ଆର୍ ଆମର୍ ଥାର୍ଡ଼ ଇୟର୍ ବାଲେ ହଉଛନ୍ 5 ନମ୍ବର ସେମିଷ୍ଟାର। ତ ସବକର୍ ଫର୍ମ ଫିଲ୍ଅପ୍ ଅଛେ। ଫର୍ମ ଫିଲ୍ଅପ୍ ଷ୍ଟାର୍ଟ ହେଇଥିଲା ଆମର୍ କେତେ ତାରିଖ କହେମି? 13 ତାରିଖନୁ ଷ୍ଟାର୍ଟ ହେଇଯାଇଥିଲା। 13 ତାରିଖନୁ ତ 19 ତାରିଖ, ଆର୍ 19 ତାରିଖ ଆମର୍ ଲାଷ୍ଟ ଡେଟ୍ ଥିଲା। ତ ମୁଇଁ ବି 18 ତାରିଖ କରବାର୍ ଥିଲା ଏକା, 18 ତାରିଖ ଆମର୍ ସଣ୍ଡେ ପଡ଼ିଗଲା, ତ ଡାଇରେକ୍ଟ 19 ତାରିଖ ହିଁ କରିଦେମି। ତ ଆଜି ଫର୍ମ ଫିଲ୍ଅପ୍ ବି କରବାର୍ ଅଛେ, ତ ସେଥିର୍ଲାଗି ପୁରା ଜଲ୍ଦି ବାହାରି କରି ଫିର୍ ଯିବାର୍ ଅଛେ। କାଁ ହେଲା କି ପଛେ ଲେଟ୍ ହେଇ ବସଲେ କିନି ବହୁତ ଭିଡ଼ ହେସନ୍ ସେନେ, ଆର୍ ଆଜି ଫିର୍ ବି ଲାଷ୍ଟ ଦିନ ଫିର୍ ଅଛେ, ତ ଲାଷ୍ଟ ଦିନ ତ ବହୁତ ଭିଡ଼ ହେସି ବି, ତ ସେଥିର୍ଲାଗି ପୁରା ଜଲ୍ଦି ବାହାରିବାର୍କେ ଚେଷ୍ଟା କନି। ତ ଆମର୍ ଫର୍ମ ଫିଲ୍ଅପ୍ ଫିଜ୍ କିନି 600 ନେସନ୍ ସବୁ ସେମିଷ୍ଟାର। ଆମେ ପୁରା ଷ୍ଟାର୍ଟିଂରୁ ଯେନ୍ ଅଛୁଁ, ଫର୍ମ ଫିଲ୍ଅପ୍ ଫି 600 ହିଁ ନେସନ୍। ଆରୁ ଟୋଟାଲ୍ ଆମର୍ ଚାରିଟା ସରି ସାରିଲାନ, ଏଇଟା 5 ନମ୍ବରଟା, ଏଥିର୍ ପରେ ଆର୍ ଗୁଟେ ଅଛେ, ସେଟା ଫର୍ମ ଫିଲ୍ଅପ୍ କରବାର୍କେ ପଡ଼ବା। ତ ଫର୍ମ ଫିଲ୍ଅପ୍ ଫି 600 ନେସନ୍, ଆର୍ ରିଆଡ଼ମିସନ୍ ଫିଜ୍ ମାନେ ଏଇନେ ଯେ ଯେନ୍ କାଷ୍ଟ ହିସାବେ ଅଧିକାଂଶ ହିଁ ନେସନ୍। ତ ଚାଲୁନ୍ ଭିଡ଼ିଓକେ ଆଗକେ କଣ୍ଟିନ୍ୟୁ କର୍ମା, ଆପଣଙ୍କ ସାଙ୍ଗେ ସବୁ ସେୟାର କରତେ ଯିମି। ତ ଆପଣଙ୍କ ଫର୍ମ ଫିଲ୍ଅପ୍ ଫିଜ୍ କେତେ ନଉଥିଲେ ସେଟା କମେଣ୍ଟରେ ବତାବେ। ତ ଚାଲୁନ୍ ଭିଡ଼ିଓକେ ଆଗକେ କଣ୍ଟିନ୍ୟୁ କର୍ମା। ତ ତାପରେ ଫ୍ରେଣ୍ଡସ୍ ଦେଖୁନ୍, ଇହାଛେନ୍ ମୁଇଁ କ୍ଲାସ୍କେ ଇଟା ପୁରା ବାହାରି ଆସିନେନ, ଆର୍ ଇହାଛେନ୍ କ୍ଲାସ୍କେ ଯାଉଛେଁ। ଇଟା ପାର୍କିଂ ସାଇଡ଼୍ ଆଡ଼େ ଯାଉଥିନି, କା'ନ କି ଶିବରାଜ ନେ ଗୁଟେ କାମଟେ ଥିଲା, ତ ସେଥିଲାଗି ଶିବରାଜ ନିକେ ଯାଉଥିନି। ଆରୁ ଇ ସାଇଡ଼୍ରେ ଅଛେ ଆମର୍ ପାର୍କିଂ, ଏକାଡେମୀ ବ୍ଲକ୍ ଆର୍ ୱାର୍କସପ୍ର ମଝିରେ ଅଛେ ଆମର୍ ପାର୍କିଂ ଏରିଆ। ସେନେ ସବେ ପାର୍କ କରସନ୍, ତାମାନେ ନିଜର୍ ସ୍କୁଟି ହଉ କି ସାଇକେଲ୍ ହଉ କି କାର୍ ହଉ। ତ ଫ୍ରେଣ୍ଡସ୍, ତାପରେ ଆମେ ଶିବରାଜ ସାଙ୍ଗେ ଏକେସାରେ କ୍ଲାସ୍କେ ଯାଇଥିନୁ, ଆରୁ ଆମର୍ କ୍ଲାସ୍ ହଉଛେ ଅଟୋକାରେ ବର୍ତ୍ତମାନ। ଆଜି ଅଟୋକାରେ କ୍ଲାସ୍ ହେଲା। ତ ଚାଲୁନ୍ ଅଟୋକାରେ କେନ୍ତା କେନ୍ତା କ୍ଲାସ୍ ହେଲା, କାଣା କାଣା ହେଲା, ସେଟା ହେଲା ଆପଣଙ୍କ ସାଙ୍ଗେ ସେୟାର କରୁଛେଁ। ତ ଫ୍ରେଣ୍ଡସ୍, ଭିଡ଼ିଓକେ ଆଗକେ କଣ୍ଟିନ୍ୟୁ କରୁନ୍। ତାପରେ ଫ୍ରେଣ୍ଡସ୍ ଦେଖୁନ୍, ଇଟା ହଉଛେ ଆମର୍ ଫର୍ମ ଫିଲ୍ଅପ୍ର ଫର୍ମ। ଇ ଫର୍ମଟା ତାର୍ ମାନେ ଆମେ ଫିଲ୍ଅପ୍ କର୍ମୁ, ତାପରେ ଆମେ ଫର୍ମ ଫିଲ୍ଅପ୍ କରିଯିମୁ। ତ ଇଟା ପୁରା ଅଫିସ୍ରେ ଫାର୍ଷ୍ଟ ଦେବାର୍କେ ପଡ଼୍ସି। ତ ଇଟା ଫିଲ୍ଅପ୍ କରବାର୍ ଲାଗି ମୁଇଁ ପଲେଇ ଆସିଲିନ। ଗୁଟେ କ୍ଲାସ୍ ହେଲା ଆର୍ ଗୁଟେ କ୍ଲାସ୍ ତାର୍ ମାନେ ଚାଲିଛେ ଏକା, ମୁଇଁ ଇଆଡ଼େ ଫର୍ମ ଫିଲ୍ଅପ୍ କରବାର୍ ଲାଗି ପଲେଇ ଆଇଛେଁ। ଯେନ୍ ଷ୍ଟୁଡେଣ୍ଟ ମାନେ ଫର୍ମ ଫିଲ୍ଅପ୍ ନାଇଁ କରବାର୍ ତା ସଭେ ପଲେଇ ଆସିଲେ। ଆରୁ ଇନେ ଆମେ ଇ ଫର୍ମରେ ନିଜର୍ ସବୁ ଯେନ୍ଟା ଲେଖବାର୍ କଥା ଲେଖ୍ସୁଁ। ତାପରେ ଆମର୍ HOD sir, ସବୁ ବ୍ରାଞ୍ଚର HOD sir, ଯାହାର ବ୍ରାଞ୍ଚର HOD sir ସେମାନେ ସାଇନ୍ କରବେ। ତ HOD sir ମାନେ ଦେଖବେ, ଯଦି ପ୍ରେଜେଣ୍ଟ ଠିକ୍ ଥିବା, ଆମର୍ 60% ଏବଭ୍ ପ୍ରେଜେଣ୍ଟ ଥିବା, ତାପରେ ସେନେ ସାଇନ୍ ମାରବେ। ଆର୍ ଯଦି 60% ଏବଭ୍ ନାଇଁ ଥିବା ବେଲେ ଇନେ ମେଡ଼ିକାଲ୍ ସାର୍ଟିଫିକେଟ୍ ମାଗସନ୍ କି ତମର୍ ମେଡ଼ିକାଲ୍ ପ୍ରୋବ୍ଲେମ୍ ଥିଲା କେଁ ବୋଲବେ, ଆର୍ ମେଡ଼ିକାଲ୍ ସାର୍ଟିଫିକେଟ୍ ମାଗବେ, ତାପରେ ସାଇନ୍ କରବେ। ତ ସେଥିଲାଗି HOD sir ନେ ସାଇନ୍ ନାଇଁ ହେବାର୍ ତକ୍ ନି ସେନେ ଫର୍ମ ଫିଲ୍ଅପ୍ ହେଇ ନାଇଁ ପାରେ। ତ ପହେଲା ଆମେ ଫର୍ମ ଫିଲ୍ଅପ୍ କରି ସାରିଲା ପରେ, ଫର୍ମ ଫିଲ୍ଅପ୍ ବେଲେ ଆମର୍ ଇନେ ଲେଖି ସାରିଲା ପରେ ପହେଲା HOD sir ନେ ସାଇନ୍ ମରାସୁଁ। ତାପରେ HOD sir ବି କ୍ଲାସ୍ କରୁଥିଲେ, ଆମର୍ ଥାର୍ଡ଼ ସେମିଷ୍ଟାର କ୍ଲାସ୍ କରୁଥିଲେ, ତ HOD ସାର୍କେ ବି ଲଟ୍କିନୁ। ମୁଇଁ ଏକଲା ନାଇଁ ଥାଇ, ମୋର୍ ସାଙ୍ଗେ ଆର୍ ଚାର୍ ପାଞ୍ଚଟା ପିଲା ବି ଥିଲେ ଆମର୍ ସେମିଷ୍ଟାରର। ତ ସଭେ ମିଶିକରି ଏକେସାରେ ଦେଇଦେନୁ ସବୁ ପେପର୍, ସବକର୍ଟା ଦେଖିଲି ଆଟେଣ୍ଡାନ୍ସ ଠିକ୍ ଥିଲା, ତାପରେ ସାଇନ୍ ମାରିଦେଲି। ତ ହେନ୍ତା ହେସି, ଯେନ୍ ଷ୍ଟୁଡେଣ୍ଟ ମାନେ ତାର୍ ମାନେ ଅଧିକାଂଶ କ୍ଲାସ୍ ନାଇଁ ଆସନ୍, ତାକର୍ ଆଟେଣ୍ଡାନ୍ସ ସର୍ଟ ଥିସି ନା, ସେଥିର୍ଲାଗି ତାକର୍ ମେଡିକାଲ୍ ସାର୍ଟିଫିକେଟ୍ ମାଗସନ୍। ତ ସେଟା ବି ବହୁତ ପ୍ରୋବ୍ଲେମ୍ ହେସି, ତ ସେଥିର୍ଲାଗି ବାଧ୍ୟ କ୍ଲାସ୍ କରବାର୍ କେ ହିଁ ପଡ଼୍ସି। ତ ଆପଣଙ୍କର କଲେଜରେ କି ସ୍କୁଲରେ କେନ୍ତା ହେସି, କମେଣ୍ଟରେ ବତାବେ। ତ ଚାଲୁନ୍, ଭିଡ଼ିଓକେ ଆଗେ କଣ୍ଟିନ୍ୟୁ କର୍ମା। ଭିଡ଼ିଓ ଯଦି ଭଲ୍ ଲାଗୁଛେ, ଭିଡ଼ିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍, ପାଖେ ଥିବା ବେଲ୍ ଆଇକନ୍କେ ଦବଉନ୍। ମୁଇଁ ଯେ ଭିଡ଼ିଓ ଅପଲୋଡ଼ କରମି, ଆପଣଙ୍କର ନୋଟିଫିକେସନ୍ ଯିବା। ତ ଇହା ଯେନ୍ ଲେଖୁଛେ ମୁଇଁ, ଆମର୍ ଫର୍ମ ଫିଲ୍ଅପ୍ର ଫର୍ମ ଲେଖୁଛେଁ। ତ ଚାଲୁନ୍, ସେଟା ସରି ସାରିଲା ପରେ ଫିର୍ ଆପଣଙ୍କ ସାଙ୍ଗେ କଥା ହଉଛେଁ। ତାପରେ ଫ୍ରେଣ୍ଡସ୍, ଆର୍ ଗୁଟେ କଥା, ଯେନ୍ ମାନେ ହଷ୍ଟେଲରେ ରହୁଥିଲେ, ଯେନ୍ ପିଲାମାନେ କି ଯେନ୍ ଗର୍ଲସ ମାନେ ହଷ୍ଟେଲରେ ରହୁଥିଲେ ଇନେ, ତାକର୍ ଯଦି ହଷ୍ଟେଲ କ୍ଲିୟରେନ୍ସ ଫର୍ମ, ହଷ୍ଟେଲ ବୋଇଲେ ଆମର କ୍ୟାଣ୍ଟିନ୍ର କ୍ଲିୟରେନ୍ସ ଫର୍ମ ଯଦି ନେଇ ଥିବା, ସେମାନେ ବି ଫର୍ମ ଫିଲ୍ଅପ୍ କରି ନାଇଁ ପାରୁଥାଇ। ତ ସେଥିର୍ଲାଗି ପୁରା ହଷ୍ଟେଲରେ ସବୁ ଯେତେ ତାର୍ ମାନେ ପଇସା ବାକି ଥିବା, ସବୁ ଦେବାର୍ କେ ପଡୁଥିଲା। ତ ଦେଖୁନ୍, ଏଇଟା ହଉଛେ ଆମର ହଷ୍ଟେଲ କ୍ଲିୟରେନ୍ସ ଫର୍ମ। ଏଇଟା ଆମର କ୍ଲିୟରେନ୍ସ ଫର୍ମ। ପୁରା ଦେଖିବେ ସେ ଅଫିସରେ କି ହଷ୍ଟେଲ କି ଆମର କ୍ୟାଣ୍ଟିନ୍ର ପଇସା ଯଦି କ୍ଲିୟର ଅଛେ, ତାପରେ ଯାଇ ଫର୍ମ ଫିଲ୍ଅପ୍ କରିଦଉଥିଲେ। ତ ଏନ୍ତା ନୂଆ ନୂଆ ଜିନିଷ୍ ମାନେ ତାର୍ ମାନେ ପୁରା ଷ୍ଟାର୍ଟ ହେଇଯାଉଛେ ଆମର କଲେଜରେ ବି। ତ ଦେଖୁନ୍, ଏହାଛେନ୍ ଫର୍ମ ଫିଲ୍ଅପ୍ ଲେଖା ସବୁ ସରିଲା, ହଷ୍ଟେଲ କ୍ଲିୟରେନ୍ସ ବି ସରିଲା। ସାର୍ଙ୍କର ସାଇନ୍ ମାରି ସାରିଲା ପରେ ଫିରି ମୁଇଁ ଫର୍ମ ଫିଲ୍ଅପ୍ଟା କରି ସାରିନିନ। ତ ଏଇଟା ହଉଛେ ଆମର ସେକେଣ୍ଡ ହାଫ୍ର ଭିଡ଼ିଓ। ଫର୍ମ ଫିଲ୍ଅପ୍ ସବୁ ସରି ସାରିଲାନ, ଆଜି ଫର୍ମ ଫିଲ୍ଅପ୍ ସରିଗଲା। 19 ତାରିଖ ଆମର ଫର୍ମ ଫିଲ୍ଅପ୍ କମ୍ପ୍ଲିଟ୍ ହେଲା। ତାପରେ ଦେଖୁନ୍, ଆପଣଙ୍କୁ କହିଥିଲି ଆମର ଟେକ୍ ଫେଷ୍ଟର କଥା। ତ ଟେକ୍ ଫେଷ୍ଟ ହେବା ଆମର 21, ଆମର 21 ତାରିଖ। ତ ଇଟା ପିଲାମାନେ ଯେନ୍ କରୁଛନ୍ ଆଇସ୍କ୍ରିମ୍ ଷ୍ଟିକ୍ରେ ହେଟା ଷ୍ଟ୍ରସ୍ ଡିଜାଇନ୍। ତ ହେନ୍ତା ଆଇସ୍କ୍ରିମ୍ ଷ୍ଟିକ୍ରେ ବନାବେ ଆର୍ ହେଥିର୍ ଉପରେ ଦେଖୁନ୍ ହେଟା ଲୋଡ୍ ଦିଆ ହଉଛେ। ତ ସେଟା କେତେ କେଜିରେ ତାର୍ ମାନେ ସେଟା ଭାଙ୍ଗୁଛେ, ସେଟା ଦେଖିବେ ଆରୁ ସେଟାକେ ଓଜନ କରବେ। ତ ଏଇଟା ପ୍ରାକ୍ଟିସ୍ କରୁଥିଲେ। ଏଇ ଅରିଜିନାଲଟା ତ ଅଛେ ଆମର 21 ତାରିଖ। ତ 21 ତାରିଖ ହେବା ଯେନ୍ କିନେ, ସେଟା ବି ଆପଣଙ୍କୁ ସେୟାର କରମି, ପୁରା ସବୁ ଭିଡ଼ିଓ ପୁରା ସେୟାର କରମି। ଟୋଟାଲ୍ ଆମର ଷ୍ଟ୍ରସ୍ ଡିଜାଇନ୍ ହେବା, ତାପରେ ଆମର ଟାଉନ୍ ପ୍ଲାନ୍ ଗୁଟେ ହେବା, କୁଇଜ୍ ହେବା, ଟେକ୍ନିକାଲ୍ କୁଇଜ୍। ଟେକ୍ନିକାଲ୍ କୁଇଜ୍ରେ ମୁଇଁ ପାର୍ଟିସିପେଟ୍ କରୁଛେଁ। ତ ସେଟା କେନ୍ତା କେନ୍ତା କରମୁ, ସେଟା ହେଲେ ଆପଣଙ୍କ ସାଙ୍ଗେ ସେୟାର କରମି। ତାପରେ ଦେଖୁନ୍, ଇଟା ଲୋଡ୍ ଦେଇ ସାରିଲା ପରେ କିନି ଇଟା ଭାଙ୍ଗଲା। ତାପରେ ଇଟା ଦେଖୁନ୍, ପୁରା ଭାଙ୍ଗି ଯାଉଛେ। ତ ହେଟା ହେତେ ନେବେ, ହେଟା ନାପବେ ସେନେ କି କେତେ ହଉଛେ ବୋଲି। ତାପରେ ଯେତେ ହେଇଥିବା, ତାପରେ ତିନ୍ ଚାର୍ଟା ହେନ୍ତା ସବେ କରବେ ନା, ତିନ୍ ତିନ୍ଟା କି ଚାର୍ଟା ଚାର୍ଟା ଗ୍ରୁପ୍ ହିସାବେ କରୁଛନ୍। ସବୁ ଗ୍ରୁପ୍ରେ ତିନ୍ ଜଣ ରହେବେ। ତ ଗ୍ରୁପ୍ ହିସାବେ ଯେନ୍ କରୁଛନ୍ ଇନେ, ଯେନ୍ ଗ୍ରୁପ୍ରଟା ବେଶୀ ପୁରା ଲୋଡ୍ ନେବା ଇନେ, ସେମାନେ ଜିତବେ। ତ ଦେଖୁନ୍, ଇଟା ତିନ୍ଟା ବନେଇଛନ୍। ତ ତିନ୍ଟା ଭିତରୁ ଗୁଟେ ସାନ୍ଟା ଥିଲା, ସାନ୍ଟା ହିଁ ହେତେ ଧ୍ୟାନ୍ ନାଇଁ ଦଉଥାଇ, ତ ସାନ୍ଟା ହିଁ ଜିତିଗଲା। ତାପରେ ଇଟା ଆମେ ଲୋଡ୍ କେନେ ଦଉଛୁଁ କହେମି, ଆମର ଜିଓଟେକ୍ ଲ୍ୟାବ୍, ଆମର ଜିଓଟେକ୍ ଲ୍ୟାବ୍ରେ ଦଉଛୁଁ। ଇ ଲ୍ୟାବ୍କେ ମୁଇଁ ଫାର୍ଷ୍ଟ ଟାଇମ୍ ଇଟା ଆଉଛେଁ, କା'ହେଲେ କି ଆମର୍ ଥାର୍ଡ ସେମିଷ୍ଟାର ବେଲେ କି ଫୋର୍ଥ ନମ୍ବର ସେମିଷ୍ଟାର ବେଲେ ଲ୍ୟାବ୍କେ କେଭେ ନାଇଁ ଆଇଥାଇ। ତାପରେ ଦେଖୁନ୍, ସେ ଲୋଡ୍, ତା ମାନେ ସେ ଯେନ୍ଟା ଲୋଡ୍ ଦଉଥିଲେ, ସେଟା ଧରିକରି ଆମେ ଗନୁ କେନ୍କି କହେମି, ଲ୍ୟାବ୍କେ, ଆମର ସିମେଣ୍ଟ ଲ୍ୟାବ୍, ଟ୍ରାନ୍ସପୋର୍ଟେସନ୍ ଲ୍ୟାବ୍। ସେନେ ଆମର ୱେଟ୍ ମେସିନ୍ ଅଛେ। ତ ସେନେ ୱେଟ୍ କନୁ। ତ ଯେନ୍ଟା ବେଶୀ, ସବକନୁ ବେଶୀ ସାନ୍ ଥିଲା ଇନେ, ସେଟା ହିଁ ଜିତଲି, ସେ ଗ୍ରୁପ୍ ହିଁ ଜିତଲି। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ତ ଏତି। ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ ବତାବେ। ଭିଡ଼ିଓ ଯଦି ଭଲ୍ ଲାଗିଥିବା, ଭିଡ଼ିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍, ପାଖେ ଥିବା ବେଲ୍ ଆଇକନ୍କେ ଦବଉନ୍। ତ ଫ୍ରେଣ୍ଡସ୍, ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାରୁ thank you, thanks for watching.